ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଦର୍ଶକ ବନ୍ଧୁ, ଆଜିର ଏପିସୋଡ ଡେଡିକେଟେଡ୍ ଅଛେ ଆମର୍ ସୁନ୍ଦରଗଡ଼ର ଜିଲ୍ଲାପାଳ ମହୋଦୟକେ ଆଉ ସୁନ୍ଦରଗଡ଼ ସଦର ଉପଜିଲ୍ଲାପାଳ ମହୋଦୟକେ। ମନେ ରଖୁନ୍ ଯେ ସେ ଦୁହି ଜଣ ହଉଛନ୍ ଆଇଏଏସ୍ ଅଫିସର। ଦର୍ଶକ ବନ୍ଧୁ, ଯେନ୍ତା ଥମ୍ବନେଲ୍ ଦେଖିକିରି ବୁଝି ଯାଇଥିବେ ଯେ ଆମେ ଆଜ୍ ଫେର୍ ସେ ରେଭିନ୍ୟୁ ଜମିକେ ଚୋରି କରିକିରି କେନ୍ତା ପୌରପାଳିକା ସେନେ ବହୁମୁଖୀ ମାର୍କେଟ କମ୍ପ୍ଲେକ୍ସ ତିଆରି କରବାର ଯୋଜନା କରୁଛେ, ସେ ତାର୍ ବିଷୟରେ କଥା ହେମା। ଆଉ ମୁଇଁ ଯେନ୍ତା ସେଦିନ ଆପଣକେ କହିଥିଲି ଯେ କିଛି ନୂଆ ଅପଡେଟ୍ ଯଦି ମୋର୍ ହସ୍ତଗତ ହେବା, ହେଲେ ନିଶ୍ଚିତ ଭାବରେ ମୁଇଁ ସେଟା ଆପଣଙ୍କ ସାମ୍ନାଥି ନେଇକିରି ଆଇବି। ଆଉ ଆଜ୍ ପେପର ମାଧ୍ୟମରେ ଆପଣ ଜାନିକେ ଯେ ବି ପାଇଥିବେ ଯେ ଯେନ୍ତା ମୁଇଁ କହୁଥିଲି ଯେ ସେ ଜମି ମାନେ ପୌରପାଳିକାକେ ହସ୍ତାନ୍ତର କରାନିଯାଇ। ଆଉ ଏଥିର୍ ମଧ୍ୟରେ ମୁଇଁ ଆପଣଙ୍କର ଆରଟିଆଇ, ଜନସୂଚନା ଅଧିକାର ଆଇନ ବଳରେ ଦରଖାସ୍ତ ଦେଇଛେଁ। ତାର୍ ଉତ୍ତର ଆସବାର୍ ଲାଗି ଆମେ ଅପେକ୍ଷା କରିକେ ଯେ ପଡ଼ବା ମାସେ, ଆଉ ତାର୍ ବାଦ ଆମେ ଫେର୍ ସେ ତାର୍ ବିଷୟରେ କଥା ହେମା। ଦର୍ଶକ ବନ୍ଧୁ, ଦେଖୁନ୍, ଇଟା ଗୁଟେ କେନ୍ତା ଷଡ଼ଯନ୍ତ୍ର କରାଯାଇଛେ, ଯେନ୍ତା କି ରଙ୍ଗାଡ଼ିପା ଛକର ଯେନ୍ତା ଇଲିଗାଲ ଆପଣଙ୍କର ଗୃହ ବିଭାଗର ଜମି, ଯେନ୍ତା କି ଅବକାରୀ ଆୟୁକ୍ତ, ଅବକାରୀ ଅଧୀକ୍ଷକଙ୍କର କ୍ୱାର୍ଟର ଥିଲା, ସେଟାକେ କେନ୍ତା କବ୍ଜା କରିକିରି ଆପଣଙ୍କର ଗୁଟେ ପ୍ରଭାବଶାଳୀ ରାଜନୈତିକ ବ୍ୟକ୍ତି ସେନେ 39ଟା ଦୁକାନ ନିର୍ମାଣ କରିଦେଇଛନ୍ ଆଉ ତାଙ୍କର ଭାଇ ବନ୍ଧୁକେ ବାଣ୍ଟି ଦେଇଛନ୍। ଆମେ ବାରମ୍ବାର ସେ ଜିନିଷଟା କହିଛୁ। ଆଉ ସେତେବେଲେ ବି ଆମେ କହିଥିଲା ଦର୍ଶକ ବନ୍ଧୁ ଯେ ମାନେ ଯଦି ଇଟାକେ ରୋକା ନି ଯାଏ, ତାର ଉପରେ ଯଦି କଡ଼ା ପଦକ୍ଷେପ ଗ୍ରହଣ କରା ନି ଯାଏ, ହେଲେ ପରବର୍ତ୍ତୀ ସମୟରେ ଏମାନଙ୍କର ସାହସ ବଢ଼ବା। ଆଉ ଆଜ୍ ପେପର ଥି ବି ସେ କଥା ଲେଖା ହେଇଛେ, ଆପଣମାନେ ଦେଖିଥିବେ। ଆଉ ସାହସ ବଢ଼ିଗଲା ଦର୍ଶକ ବନ୍ଧୁ, ଏଖେନ୍ ସେମାନେ ସହରର ବିଭିନ୍ନ ଜାଗାକେ, ସେଟା ତ ଜଣେ ସତ୍ତାଧାରୀ ପାର୍ଟିର ପ୍ରଭାବଶାଳୀ ରାଜନେତା, କେଟୁ ନେତା କହୁନ୍, ଯାହା ବି କହୁନ୍, ବିଜନେସମ୍ୟାନ, ପୁଞ୍ଜିପତି, ଯେନ୍ଟା ବି କହୁନ୍, ତାଙ୍କର ପ୍ରରୋଚନାରେ ପଡ଼ିକିରି ଜିଲ୍ଲା ପ୍ରଶାସନ ବି ମାନେ ଇଲିଗାଲ ଉପାୟରେ ପୌରପାଳିକାକେ ଜମି ଦେବାର୍ ଲାଗି ବାହାରି ଯାଇଛେ। ଦେଖନ୍ ଦର୍ଶକ ବନ୍ଧୁ, ଗୁଟେ ସାଧାରଣ ଲୋକ୍, ଗରିବ ଲୋକ୍ ନେ ଯଦି ଜମି ନିନ, ହେଲେ ଯଦି କିଏ ଲିଜ୍ ମାଗୁଛେ ୟା କୌଣସି ଅନ୍ୟ ପର୍ପସ୍‌ରେ, ବେଲେ ବରଷ ବରଷ ବିତି ଗଲେ ବି ସେ ଜମି ନପାନୁପି ନି ହୁଏ କି କିଛି ସେଟା ଆଗେ ବଢ଼ି ନି ପାରେ। କିନ୍ତୁ ମୋର୍ ନେ ଗୁଟେ ଯେନ୍ ଚିଠି ହସ୍ତଗତ ହେଇଛେ, ତାର୍ ନକ୍ସା ଫକ୍ସା ସହିତ ସବୁ ହସ୍ତଗତ ହେଇଛେ, 9 ପେଜ୍‌ର। ମୁଇଁ ମୋର୍ ଫେସବୁକ୍ ପେଜ୍‌ରେ ଦେଇଦେବି, ଆପଣମାନେ ସେନେ ଭଲସେ ଦେଖିପାରବେ। 28/4 ମାନେ 25ରେ ମାନେ ତହସିଲଦାରକେ ଆମର ଏକ୍ଜିକ୍ୟୁଟିଭ ଅଫିସର ପୌରପାଳିକା, ଯିଏକି ଫୋନ୍ ନି ଉଠାନ୍, ସେ ଗୁଟେ ଚିଠି କରଲେ, 1146 ମେ ବି ଚିଠି ନମ୍ବର। ସେ ଚିଠି କରଲେ ଯେ ଆମକେ ଡିମାର୍କେସନ୍ କରିକିରି ଦଉନ୍ କିଛି ଜାଗା ଡେଭଲପମେଣ୍ଟ ୱାର୍କ ଲାଗି, ମାନେ ଆରସିଏମଏସ୍ ଲ୍ୟାଣ୍ଡ ଡେଙ୍ଗିବାଡ଼ି ୱାର୍ଡ ନମ୍ବର 15, ଯେନ୍ଟା କି ଆପଣଙ୍କର ମାନେ ସେ ଧାନ ଫ୍ୟାକ୍ଟ୍ରି ଯେନ୍ ବନା ହେଇଥିଲା, ମାନେ ରାଇସ୍ ମିଲ୍ ଯେନ୍ଟା କି କହୁଛନ୍, ତାନୁ ଏସବିଆଇ ମେନ୍ ବ୍ରାଞ୍ଚ ସାଇଡ୍ ଥି ୱାର୍ଡ ନମ୍ବର 10, ଯେନ୍ଟା କି ଶୌଚାଳୟ ତରାରେ, ଆଉ ଆପୋଲୋ ଟାୟାର ଥାନାପଡ଼ା, ମାନେ ଶିକ୍ଷକ ସଂଘ ସାମ୍ନାରେ ୱାର୍ଡ ନମ୍ବର 5 ନେ, ଆଉ ରାନୀ ବଗିଚା, ମାନେ ମଦଭାଟି ପଛ୍ ଆଡ଼େ ସ୍ମାର୍ଟ ପାର୍କ ବନାବେ, ଲୋକ୍ ଯାଇକିରି ମଦ ଶୁଙ୍ଘି ଶୁଙ୍ଘି ପାର୍କର ମଜା ନେବେ। ଆଉ ଅମ୍ଲିପାଲି ୱାର୍ଡ ନମ୍ବର 11 ନିୟର ଏଫଏସଟିପି ନେ ମାନେ ଜାଗା ଟିକେ ଇଏ କରିକିରି ଦିଅ କହିକିରି କହିଥିଲେ। ଆଉ ଆମର ତହସିଲ କାର୍ଯ୍ୟାଳୟ କେତେ ମାନେ ଫାଷ୍ଟ ହେ, କେତେ ଫାଷ୍ଟ କଲେ ବି ତ ନୁହେଁ, ଦୁସରା ଲୋକର କାମ ନି କରନ୍, କିନ୍ତୁ ଠିକ୍ ମାସେ ବାଦ 29/5/2025ରେ ସାଙ୍ଗେ ସାଙ୍ଗ ଜାଗା ଜୁଗି ନାପିକିରି ତାଙ୍କେ ଯେନ୍ ଜାଗା ସବୁ ଚାରିଟା ଜାଗା କହିଥିଲେ, ତାକେ ନାପିକିରି ନକ୍ସା ବନେଇକିରି ଦେଇଦେଲେ। ସରକାରୀ ଜମି ସାଙ୍ଗେ ସାଙ୍ଗ ନାପିକିରି ଦେଇଦେବାର ମାନେଟା କାଣା, ମୁଇଁ ତ ବୁଝି ନି ପାରଲି। କିନ୍ତୁ ସାଧାରଣ ଲୋକ୍ ତହସିଲ ଅଫିସ ଯାଇ ଯାଇ ଥକି ଗଲେ ବି ତାଙ୍କର୍ ଜାଗା ଡିମାର୍କେସନ୍ ହେବାର୍ କେତେ ସମସ୍ୟା ଉପୁଜିସି। ଆଏଜ୍ ଟାଇମ୍ ନିନ, କାଏଲ୍ ତାଙ୍କର୍ କାଏଁ କାମ୍ ଚାଲୁଛେ କହେସନ୍ କି ନି, ଆପଣ ଜାନିଛନ୍ ତ। ଆଉ ଲେକିନ୍ ଇତାର୍ ଚାର୍ଟା ଜାଗା ନ ଦେଇଛନ୍, କିନ୍ତୁ ତାର୍ ଭିତରେ ଯେନ୍ ପୋଷ୍ଟ ଅଫିସ୍ ତରା, ହେଡ୍ ପୋଷ୍ଟ ଅଫିସ୍ ତରା ଜାଗା ନିନ, ମେନସନ୍ ନିନ, ଆପଣ ଦେଖୁଥିବେ। କିନ୍ତୁ ସେନେ ବି ସୁପ୍ ଦିଆହେଇଗଲା। ଦେଖନ୍ତୁ, କେନ୍ଦ୍ରମନ୍ତ୍ରୀ ଆସିକରି ଇଲିଗାଲ ଜାଗା, ଯେନ୍ଟା କି ପୌରପାଳିକାର ଜାଗା ନୁହେଁ, ସେନେ ପୌରପାଳିକାର ବହୁମୁଖୀ ମାର୍କେଟ କମ୍ପ୍ଲେକ୍ସ କରି କାଜେ ଦେଇଦେଲେ। ଦର୍ଶକ ବନ୍ଧୁ, ଚିନ୍ତା କରୁନ୍, କେନ୍ ପୌରପାଳିକା ଜିଲ୍ଲାପାଳ ଯେନ୍ଟା କି କହୁଛନ୍ କି ତାଙ୍କର ଆର୍ଥିକ ସ୍ଥିତି ଅଭିବୃଦ୍ଧି ଲାଗି ଦିଆଯିବା କହିକି। ବେଲେ ଗୋଟେ ଖବର ମିଲଲା ଦର୍ଶକ ବନ୍ଧୁ କାଏଲ୍ ମତେ, ଯେ ସେଦିନ ସ୍ୱାୟତ୍ତ ଶାସନ ଦିବସ ପାଳନ କରଲେ ପୌରପାଳିକା, ଆଉ କାଏଲ୍ ସେମାନେ ସେଥିର୍ ଲାଗି ଗୋଟେ ଭୁଜି କରୁଥିଲେ, ଶିକାର ଭାତ ଭୁଜି। ଭାବୁନ୍, ଯେନ୍ ପୌରପାଳିକାନେ ପଏସା ନିନ, ସେମାନେ ଶିକାର ଭାତ ଭୁଜି କରୁଛନ୍। ବେଲେ ଇଟା ଯେନ୍ ଏଖେନ୍ ରେ ଆପଣଙ୍କର ରାଜସ୍ୱ ଜମି ନେଇଯିବେ, ଆଉ ସେଟା ଟେବୁଲ ତଲେ ପଏସା ନେଇକିରି ହେନ୍ତା ଡେଲି ଭୁଜି ଚାଲବା। ଯଦି ସେନେ ମାର୍କେଟ କମ୍ପ୍ଲେକ୍ସ ତିଆରି ହେଇଯାଏ, ଇଟା ହଉଛେ ତାଙ୍କର ମସୁଧା। ଆଉ ଯେନ୍ ପୁଞ୍ଜିପତି ପ୍ରଭାବଶାଳୀ ରାଜନୈତିକ ଦଲର ନେତା ସାଜୁଛନ୍, ସେ ଯେନ୍ ଯଦି ଏତ୍କି ପ୍ରଭାବ ଅଛେ ତାଙ୍କର ପୌରପାଳିକାରେ, ଏତ୍କି ପୌରପାଳିକାକେ ଭଲ୍ ପାଉଛନ୍, ସେ ଜାନୁଛନ୍ ପୌରପାଳିକା ତାଙ୍କର ଖାସ୍ ଲୋକ୍ ଅଛନ୍ ପୌରପାଳିକାରେ, ଆଉ ସେ ତାଙ୍କର ଦ୍ୱାରା ପୌରପାଳିକା ଉଠବସ୍ ହଉଛେ, ହେଥିର୍ଲାଗି ସେ ସବୁ ଇଟା କରୁଛନ୍, ତାଙ୍କର ପଛେ ଅଛନ୍। ଆଉ ଯଦି ଏତ୍କି ଭଲ୍ ଲୋକ୍ ଅଛନ୍, ନିଜର ପ୍ରପର୍ଟି ପୌରପାଳିକାକେ ଦାନ କରିଦିଅ ଭାଇ, ଆଉ ପୌରପାଳିକାର ଅଭିବୃଦ୍ଧି ଦେଖାଅ, ଆମକେ କିଛି ମତଲବ ନାଇନ। କିନ୍ତୁ ଇଲିଗାଲ ଉପାୟରେ ସରକାରୀ ଜମି ତମେ କାଁଜେ ହଡ଼ପ କରିକେ ଚେଷ୍ଟା କରବ? ରଙ୍ଗାଢିପାନେ ହଡ଼ପ କରଲ ଛକେ ଛକେ ଆପଣଙ୍କର ଗୃହ ବିଭାଗର ଜମି, ସମସ୍ତେ ଚୁପ୍। କଂଗ୍ରେସ କମ୍ପ୍ଲେନ୍ କରିଛେ ନିଶ୍ଚିତ ଭାବରେ, ବିଜେଡି ଆଉ ବିଜେପି ତ ଭାଇ ଭାଇ ହେଇଛନ୍, ପୌରପାଳିକାରେ କାଉନସିଲର ମାନେ ହାତ ମିଲେଇ ଦେଇଛନ୍, ପାର୍ଟି ହାତ ମିଲେଇଛେ, ସତ୍ କଥା। କିନ୍ତୁ ଅନ୍ୟ ଯେନ୍ ମାନେ ଜଲ୍ ଜଙ୍ଗଲ ଜମି ଲାଗି ସୁନ୍ଦରଗଡ଼ ଜିଲ୍ଲାରେ ଲଢୁଛନ୍, ଇ ରାଜସ୍ୱ ଜମି ଲାଗି କାଁଜେ ପଛଘୁଞ୍ଚା ଦଉଛନ୍, କାଁଜେ ତାର୍ ବିରୋଧ ନି କରବାର୍ ଯେନ୍ତା ହଉଛେ କହିକିରି? ଯେନ୍ ମାନେ ରାଜସ୍ୱ ମନ୍ତ୍ରୀର ସାଙ୍ଗ ଆଉ କହେସନ୍, ସୁନ୍ଦରଗଡ଼େ ବିଏସ୍ ହାଇସ୍କୁଲ ଥି ପଢୁଥିଲେ ରାଜସ୍ୱ ମନ୍ତ୍ରୀ ଶ୍ରୀ ସୁରେଶ ପୂଜାରୀ, ସେ ତାଙ୍କର୍ ସାଙ୍ଗମାନେ କାଁଜେ ଆଗଭର ନି ହେବାର୍, ତାଙ୍କର୍ ସାଙ୍ଗ ସୁରେଶ ପୂଜାରୀକେ ନି କହେବାର୍ ଯେ ଦେଖ ବୋ, ତୁଇ ରାଜସ୍ୱ ମନ୍ତ୍ରୀ ଅଛୁ ଆଉ ଇନେ କେନ୍ତା ରାଜସ୍ୱ ଜାଗା କେନ୍ତା ହଡ଼ପ ହଉଛେ କହିକିରି। ଦର୍ଶକ ବନ୍ଧୁ, ଦେଖୁନ୍, ଯେନ୍ ଜାଗା ଆଉ ୱାର୍ଡ ନମ୍ବର 15ରେ ଯେନ୍ ରାଇସ୍ ମିଲ୍ ଜାଗାକେ ନେମୁ କହୁଛନ୍, ସେନେ କୃଷକ ବଜାର କରମୁ କହୁଛନ୍। କୃଷକ ବଜାର ତ ରଙ୍ଗାଢିପାରେ ବି କରାଗଲା, ସେଟାକେ ଆଜ୍ କବଜା କରିକିରି ସେହି ପୁଞ୍ଜିପତି ମାର୍କେଟ କମ୍ପ୍ଲେକ୍ସ କରିଦେଇଛନ୍। ଆମର୍ ରିଜେଣ୍ଟ ମାର୍କେଟରେ ବି କରାଗଲା, ସେଟା ବି କବଜା ହେଇଯାଇଛେ। ହେଲେ ଠିକାଦାର ପୁଷଲେ, ଠିକାଦାର କମାଲେ ଠିକ୍ କଥା, ହେଲେ ଇନେ କୃଷକ ବଜାର ଫେର୍ କରୁଛନ୍। ଯେନ୍ କୃଷକ ବଜାର 15 ନମ୍ବର ୱାର୍ଡ ଥି କରି କାଜେ ଭାବୁଛନ୍, ଇଲିଗାଲ ଉପାୟରେ ସେମାନେ ଯେନ୍ ସୁପ୍ ଦେଇଛନ୍ କେନ୍ଦ୍ରମନ୍ତ୍ରୀ ଆସିକିରି, ସେ ଜାଗାକେ RMC hand over, ତାକେ ଏଟା ରାଜସ୍ୱ ଜାଗା ଅଛେ ନା, ହ୍ୟାଣ୍ଡ ଓଭର ଦିଆଯାଉ କହିକିରି, ଯେହେତୁ ତାଙ୍କର RMCର ଥିଲା ରାଇସ୍ ମିଲ୍, ସେମାନେ ଜାଗାକେ ମାଗିଛନ୍, କିନ୍ତୁ ଆଜ୍ ତକ୍ ସେ ଜାଗାକେ ଲିଜ୍ ଦିଆନି। ବେଲେ ହେଥିର୍ ଲାଗି ମୁଇଁ ପହେଲା ଆଜିର୍ ଏପିସୋଡକେ ଡେଡିକେଟ୍ କଲି ଜିଲ୍ଲାପାଳ ଆଉ ଆମର୍ ଉପଜିଲ୍ଲାପାଳ ସଦରକେ, କାଁଜେ କି ଇ ସବୁ ଜମିନ୍ ଯେତେବେଲେ ସେମାନେ ଲିଜ୍ ମାଗବେ, ଯେନ୍ଟା କି ପେପରକେ ତାଙ୍କର ଉତ୍ତରରେ ଆମର୍ ଇଓ ମହୋଦୟ କହିଛନ୍ ଯେ ଆମେ ଲିଜ୍ ଆପ୍ଲାଏ କରମୁ କହିକିରି, ବେଲେ ସବୁ ଜିନିଷଟା ତାଙ୍କର ଉପରେ ରହେଲା, ଉପଜିଲ୍ଲାପାଳ ଆଉ ଜିଲ୍ଲାପାଳ ଉପରେ। ସେଦି RMC ଯଦି ଜାଗା ମାଗିଛେ, ତାକେ ଜାଗା ନି ଦେବାର୍, କିନ୍ତୁ ପୌରପାଳିକାକେ ଜାଗା ଦେଇଦେବେ କହିକିରି ମୁହେଁ ମୁହେଁ କହିଦେଇଛନ୍। ଆଉ ସେନେ କୃଷକ ବଜାର କରବେ, ଇଦି ବିଭିନ୍ନ ଜାଗାରେ କବଜା କରିକିରି ଦୁକାନ ବଜାର କରବେ। ଯେନ୍ ଦୁକାନ ବଜାର, ଆଉ କିଏ ତ କହେଲା ଯେନ୍ କୋର୍ଟ ତରାଥି ବି ଏଖେନ୍ ସୁପ୍ ଦେଇଛନ୍, ସେଟା ବି ଡିସ୍ପ୍ୟୁଟ୍ ଅଛେ, କୋର୍ଟ ଥି ମ୍ୟାଟର ଅଛେ କହିକିରି। ଇରେ ନା, କେନ୍ଦ୍ରମନ୍ତ୍ରୀ ଆସିକିରି ନାଲି ଉଦ୍ଘାଟନ କରୁଛନ୍ ବନବା କହିକିରି, କେନେ ଆଉ କାଁ ଉଦ୍ଘାଟନ କରୁଛନ୍, ଭାବୁନ୍ କାଣା ହଉଛେ ଆମର୍ ଦେଶ। ଇଲିଗାଲ ଭାବରେ ଯେନ୍ ଜମି ଲିଜ୍ ନିନ, ତାକେ ସୁପ୍ ଦେଇକା ଯେ ପଲେଇ ଆଉଛନ୍, ଦେଇକିରି ପଲେଇ ଯାଉଛନ୍। ଆମେ ଆଗରୁ ସଚେତନ କରାଲେ ବି, କାଏଁଯେ କି ସେମାନେ ଜାନିଛନ୍ ଯେ ରଙ୍ଗାଢିପାଥି ଆମେ ଯଦି କବଜା କରି ପାରଲୁ, ସବୁ ଜାଗାଥି ଆମେ କବଜା କରମୁ। ବେଲେ ଉପଜିଲ୍ଲାପାଳ ହୁଅନ୍ତୁ କି ଜିଲ୍ଲାପାଳ ହୁଅନ୍ତୁ, ଯେନ୍ ମାନେ କି ରେଭିନ୍ୟୁ ଜାଗାର ରକ୍ଷକ ଆନ୍ତ, ଏତ୍କି ରେଭିନ୍ୟୁ କ୍ୱାର୍ଟର ଭାଙ୍ଗଲା, ଯେନ୍ତା ମୁଇଁ କହେଲି, କିନ୍ତୁ ସେନେ କ୍ୱାର୍ଟର ବନଉତ୍ କହିକିରି କାଁଯେ ଦୁଇଟା IAS officer ଚିନ୍ତା ନି କରବାର୍? କାଁ ଯେ ମୁଇଁ କହିଲି ଇଟା ଗୁଟେ ଷଡ଼ଯନ୍ତ୍ର ଆଏ। ଗୁଟେ କିଛି ଦିନ ଆଘରୁ, ଆପଣ ମାସ ଆଘରୁ ଦେଖିଥିବେ ଯେ ଗୁଟେ ଷଡ଼ଯନ୍ତ୍ର କରିକିରି ରେଙ୍ଗାଲିପାନୁ ହସ୍ପିଟାଲ ଛକ୍ ଏରିଆକେ ପୁରା ଭଙ୍ଗେଇ ଦିଆଗଲା। ସେଥି ମାନେ ଆମର ଯେନ୍ ସବ୍ ମାନେ SDJM ଘର ଥିଲା, ତାଙ୍କର ଘର ବି ବାଦ୍ ନି ପଡ଼ଲା। କେତେ ସୁନ୍ଦର ସେ ଆମର ସୁନ୍ଦରଗଡ଼ ରଜା, ତତ୍କାଳୀନ ରାଜା ଦାନ କରିଥିଲେ ସବୁ ଜମିନ, ସୁନ୍ଦରଗଡ଼ ସୁନ୍ଦର ରହେବା କହିକିରି। କିନ୍ତୁ ଏନ୍ତା ବାହାର ଲୋକ୍ ଆସିକିରି ଇନେ ଏନ୍ତା ପ୍ରଭାବଶାଳୀ ବନି ଯାଉଛନ୍ ଆଉ ସେ ସବୁ ଜାଗାକେ କବଜା କରିକିରି ଆଜ୍ ବର୍ବାଦ କରିଦେବେ, ସେନେ ମାର୍କେଟ କମ୍ପ୍ଲେକ୍ସ ତିଆରି କରବେ କହୁଛନ୍, ଯେନ୍ ମାର୍କେଟ କମ୍ପ୍ଲେକ୍ସକେ ଫେର୍ ବାହାରିଆ ଲୋକକେ ଦିଆଯିବା, ତାଙ୍କର ସାଙ୍ଗସାଥିକେ ଦିଆଯିବା। ଆଉ ସେଟା ବି ଇଲିଗାଲ ଉପାୟ ଥି, ସେଥି ବି ଦୁଇ ଦୁଇଟା IAS officer ହଁ ମାରବେ ବେଲେ ଯାଇକିରି ହେବା। ହେଥିଲାଗି ଆଜିର ଏପିସୋଡକେ ମୁଇଁ ଜିଲ୍ଲାପାଳ ଆଉ ଉପଜିଲ୍ଲାପାଳ ଦୁଇ ଜଣ IAS officer ଅଛନ୍, ତାଙ୍କେ ଡେଡିକେଟ୍ କଲି। ସେମାନେ ହଁ କହେଲେ, ଆପ୍ଲାଏ କଲେ ତହସିଲଦାର ଦ୍ୱାରା ସେଟା ହେବା ସବ୍ କଲେକ୍ଟର ନେ, ସବ୍ କଲେକ୍ଟର ପରମିଶନ ଦେଲେ ସେଟା ଯିବା ଫାଇନାଲ ଲାଗି ଜିଲ୍ଲାପାଳ ମହୋଦୟ ନେ। ଜିଲ୍ଲାପାଳ ମହୋଦୟ ଯଦି ସରକାରୀ ଦଲକେ ହଁ କହେଲେ ବିନା ପଇସାରେ, ମାନେ ନାମ ମାତ୍ରକେ ଡେଭଲପମେଣ୍ଟର ନାଁ ଥି ପୌରପାଳିକାକେ ସେ ଜମି ହସ୍ତାନ୍ତର ହେଇଯିବା। ଇଟା ହଉଛେ ରାଜସ୍ୱ ପ୍ରକ୍ରିୟା। ସେଥିର୍ ଲାଗି କୌଣସି ପଇସା ବି ଦେଇ ନି ଲାଗେ। କାଏଁଯେ କି ଇଟା ଘରବାରି ଆଉ ପତିତ ଜମିନ ହେନ୍ତା କିଛି ଅଛେ, ଗୋଚର ଜମିନ ହେଲେ ଭାଲ୍ ଉପରକେ ଯିସି, କିନ୍ତୁ ଏସବୁ ଜିଲ୍ଲାପାଳ ଅଣ୍ଡର ଥି ଅଛେ। ହେଥିର୍ ଲାଗି ସରକାରୀ ଦଲର ପ୍ରଭାବଶାଳୀ ଲୋକ୍ ସେ ପ୍ରକାର ଜିଲ୍ଲାପାଳକେ ଆଇନଛନ୍ କହିକିରି ଲୋକ୍ କହୁଛନ୍, ବିଭିନ୍ନ ରାଜନୈତିକ ଦଲ କହୁଛନ୍। ଇନେ ମୁଇଁ ରାଜନୈତିକ ଦଲ କହୁଛେଁ ବେଲେ କଂଗ୍ରେସ ତ କମ୍ପ୍ଲେନ୍ କରିଦେଇଛେ, ଆପଣଙ୍କର ବିଜେଡି ତ ସାମିଲ ହେଇଯାଇଛେ ବିଜେପି ସାଙ୍ଗେ। ଏଖେନ୍ CPIM ହଉ କି ଅନ୍ୟାନ୍ୟ ଦଳର ଉପରେ ରହେଲା ଯେ ସେମାନେ କମ୍ପ୍ଲେନ୍ କରୁଛନ୍ କି ନି, ଯେନ୍ ମାନେ ସୁନ୍ଦରଗଡ଼ ଥି ଆକ୍ଟିଭ ଅଛନ୍, କି ସେମାନେ ବି ସରକାରୀ ଦଲ ଥି ସାମିଲ ଅଛନ୍ ଆଉ ଖାଲି ଭୋଟ ଆଇଲେ ଖାଲି ଚିଲ୍ଲାସନ୍। ଦର୍ଶକ ବନ୍ଧୁ, ଭାବୁତ୍, ଶିକାର ଭାତ ଭୁଜି କରି ପାରୁଛେ ପୌରପାଳିକା, ମାର୍କେଟ କମ୍ପ୍ଲେକ୍ସ ନାଁ ଥି କୃଷକ ବଜାର କୁଚନି ମାନେ ଆବରିଛନ୍, ରଙ୍ଗାଡ଼ିପା ଥି ପୁଞ୍ଜିପତି ଆବରିଛନ୍, ରିଜେଣ୍ଟ ମାର୍କେଟ ଥି ବି ଆବରିଛନ୍, ସେନେ ବଜାର ବସେଇ ନି ପାରବାର୍। ଆଉ ନୂଆ କରିକେ ଯେ କହେଲେ ଯେନ୍ ସବୁ ଇଲିଗାଲ ଦୁକାନ ଗରା ଅଛେ, ସେଟାକେ ମଦ ବାଲାକେ ଦଉଛନ୍, ସେନେ ମଦ ବିକ୍ରି ହଉଛେ। ଆଗାମୀ ଦିନ ଥି ଫେର୍ ଆଉ 10ଟା କାଉଣ୍ଟର, ଇ ଯେନ୍ 300 ଦୁକାନ ବନବା, ସେଥି ବି ପରମିଶନ ଦେଇଦେବେ। ଜିଲ୍ଲାପାଳ କହେବେ ରେଭିନ୍ୟୁ ଆସୁ, ମଦ ଦୁକାନ ଖୁଲୁ। ଏନ୍ତା ହେବା କେଁ? ଦେଖିକା ଯେ ବାକି ରହେବା। ଦର୍ଶକ ବନ୍ଧୁ, ମୋର୍ନ ଅପଡେଟ୍ ଆଏଲା। ଆପଣ ଇଟା ଟୋଟାଲଟା ଫେସବୁକରେ ଦେଖି ପକାବେ ଡକୁମେଣ୍ଟ ସବୁ। ଭାବୁନ୍, କେତେ ଚାଲାକି ଥି 3-4 ମାସ ଆଗରୁ ସବୁକେ ଭଙ୍ଗେଇ ଦିଆଗଲା ରଙ୍ଗାଡ଼ିପାନୁ ଆପଣଙ୍କର ହସ୍ପିଟାଲ ଛକ୍ ତକ୍। ତାର୍ ବାଦ ତାକେ ଖାଲି ଜାଗା ଦେଖେଇକିରି କେନ୍ତା ଚଞ୍ଚକତା କରିକିରି ଏପ୍ରିଲ ମାସେ ମାଗିଛନ୍, ମେ ମାସେ ସାଙ୍ଗେ ସାଙ୍ଗ ଡିମାର୍କେସନ୍ ହେଇଯାଇଛେ। ଏଖେନ୍ କେହି କିଛି ନି କହିଥିଲେ ପରମିଶନ ହେଇଯିବା, ହେଇ ବି ଯିବା, କାଏଁଯେ ତାଙ୍କର ଜିଲ୍ଲାପାଳ, ତାଙ୍କର ଉପଜିଲ୍ଲାପାଳ, କେହି କିଛି କରି ବି ନି ପାରନ୍ତ, ବନେଇ ଦେବେ ଯାଏଁଟା ଚାହେଲେ ସେଟା। ଜଣେ ଫେସବୁକରେ କମେଣ୍ଟ କଲେ ଯେ କୋର୍ଟ ଅଫ୍ ଲ ଅଛେ, ନିଶ୍ଚିତ ଭାବରେ ଅଛେ, ଦେଖାଯିବା ଆଗାମୀ ଦିନ ଥି। ହେଥିଲାଗି ବାର ଆସୋସିଏସନକେ ବି ରିକ୍ୱେଷ୍ଟ କରବି, ସୁନ୍ଦରଗଡ଼ ବାର ଆସୋସିଏସନକେ, ସୁନ୍ଦରଗଡ଼କେ ଇ ପ୍ରକାର ଜମି ମାଫିଆ ପୁଞ୍ଜିପତି ମାନଙ୍କନୁ ରକ୍ଷା କରିକେ ସେମାନେ ବି ଆଗଭର ହଉନ୍। ଯେନ୍ ଅମଲା ମାନେ କିଛି ଦିନ ଆଗରୁ ଷ୍ଟ୍ରାଇକ୍ କରିଥିଲେ, ସେମାନେ ବି ଆଗଭର ହଉନ୍, ତାଙ୍କର ରାଜସ୍ୱ ଜମି ବଚେଇ କାଜେ ସେନେ କ୍ୱାର୍ଟର ବନାଯାଉ କହିକିରି ସେମାନେ ବି ଡିମାଣ୍ଡ ରଖୁନ୍ କହେବି। ମୋର ତ ଖାଲି ରିକ୍ୱେଷ୍ଟ ହେ, ମୁଇଁ ଜାନିଛେ ସେମାନେ କେହି କିଛି ନି କହନ୍, କିନ୍ତୁ ଭାଇ ଆମର ତ ସୁନ୍ଦରଗଡ଼ ଆଏ ନା, ସୁନ୍ଦରଗଡ଼ ମାଏଟ୍ ଆମର ଆଏ। ତାର୍ ରକ୍ଷା ଲାଗି ପୁଞ୍ଜିପତି ଦାଉନୁ ରକ୍ଷା କରିକେ ଯେ ଆମେ ତ ନିଶ୍ଚିତ ଭାବରେ ଆଗଭର ହେମୁ, ଆପଣଙ୍କର ସାମ୍ନା ଥି କଥା ରଖମୁ। ହୁଏତ ଜିଲ୍ଲାପାଳ କୌଣସି ରାଜନୈତିକ ଦଲ ଥି ଇନଫ୍ଲୁଏନ୍ସ ହେଇଯାଉ, ତାଙ୍କେ ଜାଗା ଦେଇ ଦଉନ୍, କିନ୍ତୁ ଜବ ତକ୍ ଆମର ଜୀବନ ଥିବା, ଆମେ ନିଶ୍ଚିତ ଭାବରେ ଅନ୍ୟାୟ ବିରୋଧ ଥି ଲଢ଼ମୁ, ଆମର ଜାଗା ବଞ୍ଚେଇକେ ଯେ ଆମେ ଲଢ଼ମୁ। ଦର୍ଶକ ବନ୍ଧୁ, ଇ ଏପିସୋଡ ଯଦି ଭଲ୍ ଲାଗୁଛେ, ନିଶ୍ଚିତ ଭାବରେ ଇଟାକେ ସେୟାର କରୁନ୍। YouTube video link, Facebook video ଲିଙ୍କକେ ହ୍ୱାଟ୍ସଆପ୍ ମାଧ୍ୟମରେ ଚିହ୍ନା ପରିଚିତ ଲୋକମାନକେ ପଠଉନ୍। ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରା ଲୋକ ବି ସବସ୍କ୍ରାଇବ୍ କରେ କାଜେ କହୁନ୍। ଦର୍ଶକ ବନ୍ଧୁ, ଯିବାର ଆଗରୁ ଫେର୍ କହେବି ଯେ ଜମି ପୌରପାଳିକାକେ ଦିଆଯିବା କି ନି ଦିଆଯା, ସେଟା ଉପଜିଲ୍ଲାପାଳ ଆଉ ଜିଲ୍ଲାପାଳ ଉପରେ ନିର୍ଭର କରେ। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।